ଜୁହାର, ମୁରଲୀଶିଖା କ୍ରିଏସନ୍‌କେ ଆପଣମାନକୁ ସ୍ୱାଗତ। ଲୋୟର ସୁକତେଲ ଡ୍ୟାମ୍‌ର ପାଏନ୍ ଆପଣମାନେ ଦେଖୁଥିବେ, ଯେନ୍ଟାକି ଆପଣମାନେ ସବୁବେଲେ କମେଣ୍ଟ କରସନ୍, ଅପଡେଟ୍ ଦଉନ୍ ଆଜ୍ଞା, କେତେ ଦୂର ପାଏନ୍ ହେଲା, କାଣା ହେଲା ବୋଲି। ତ ଆମେ ବୋଧେ ଆପଣମାନେ ଦେଖିପାରବେ ଡୁଙ୍ଗରିପାଲିର ଗାଁ। ତ ଇନୁ ଚାଲୁନ୍, ଭିଡିଓଟେ ମୂଲ କର୍ମା, ଦେଖମା ସେ ଡୁଙ୍ଗରିପାଲି ପାଏନ୍ କେତେ ଦୂର ହେଇଛେ। ଗାଁକେ ଗିଲି ଖାଇଦେଲା ଇ ଲୋୟର ସୁକତେଲ ପ୍ରକଳ୍ପ। 29 ଖଣ୍ଡ ଗାଁ ଇ ଲୋୟର ସୁକତେଲ ପ୍ରକଳ୍ପ ଲାଗି ବୁଡ଼ିଗଲେ। ଗୁଟେ ସଭ୍ୟତା ବୁଡ଼ିଗଲା ଇ ଲୋୟର ସୁକତେଲ ପାନି। ଲୋୟର ସୁକତେଲ ଧାରେ ଉହୁରି ଗଲେ ସମସ୍ତେ। 750 ପରିବାର ବସବାସ କରୁଥିବାର ସେ ଗଡ଼ଶଙ୍କର ଡୁଙ୍ଗରିପାଲି ଆଏଜ୍ ଆଁଖ୍ ସାମନାଥି ବୁଡ଼ି ବୁଡ଼ି ଯାଉଛେ। ଲୋୟର ସୁକତେଲ ପ୍ରକଳ୍ପ ହେଲା, 15 ଖଣ୍ଡ ଗାଁ ସମ୍ପୂର୍ଣ୍ଣ ବୁଡ଼ୁଥିବା, ଆଂଶିକ ବୁଡ଼ୁଥିବାର 14 ଖଣ୍ଡ ଗାଁ ଭିତରୁ ଆଏଜ୍ ଗଡ଼ଶଙ୍କର ଡୁଙ୍ଗରିପାଲି ଚର୍ଚ୍ଚିତ ଗାଁଟେ ବୁଡ଼ି ବୁଡ଼ି ଯାଉଛେ। ଇନେ ଗୁଟେ ସଭ୍ୟତା ଥିଲା, ଗୁଟେ ଇତିହାସ ଥିଲା। ଇନର୍ ପାଏନ୍ ପବନ କଥା କହୁଥିଲେ, ଇନର୍ ଝାର୍ ଜଙ୍ଗଲ ହସୁଥିଲେ, ଇନର୍ ମାଲ ବେଲନା ଡୁଲି ବାହାଲିଥି ଫଲୁଥିଲା କେଣା କେଣା ସୁନା। ମନ୍ ଭରି ଅଘାତେଲ୍ ଖଉଥିଲେ ଲୋକ୍, ଆଏଜ୍ ସେ ଲୋକ୍ ନାଇଁ, ସେ ଗଛ୍ ପତର୍ ନାଇଁ, ସେ ମାଏଟ୍ ବି ବୁଡ଼ି ବୁଡ଼ି ଯାଉଛେ। ଆପଣମାନେ ଦେଖୁଥିବେ ଆଁଖ୍ ସାମନାଥି ଯେନ୍ ଆସ୍ଥା ଆର୍ ବିଶ୍ୱାସରେ ଗାଁ ମଝାନେ ଥିବାର୍ ଜଗନ୍ନାଥ ମହାପ୍ରଭୁ ଆଏଜ୍ ମନ୍ଦିର୍ ବୁଡ଼ି ବୁଡ଼ି ଯାଉଛନ୍। ବୁଡ଼ି ଯାଉଛେ ଗୁଟେ ସଭ୍ୟତା, ସମସ୍ତଙ୍କର୍ ଜାନ୍ତେ ଆଏଜ୍ ବୁଡ଼ି ଯାଉଛେ ଗାଁ। ଗାଁ ତ ମା ଏ, ନାଁ ଦେସି। ଆମେ ସବୁବେଲେ ଯାହିଁ ଗଲେ କେନ୍ ଗାଁର୍ ହୋ ବୋଲି ପଚରାଲେ ଆମର୍ ଗାଁର୍ ପରିଚୟ ଦେଇଦେଲେ ଗୁଟେ ପହଚାନ୍ ମିଲସି। ଆଏଜ୍ ସେ ଗାଁ ଆଁଖ୍ ସାମନାଥି ବୁଡ଼ି ଯାଉଛେ। ଗୁଟେ ଦୁଃଖର୍ ସମିଆ, ଦୁଃଖ୍ ଚେପେଇ ଆନୁଥିବା ସେମେନକୁ, ଯେନ୍ ଗାଁ ଛାଡ଼ିଥିବା ଜୀବନ ମେନକୁ। ମନ୍ ନାଇଁ ଥିଲେ ବି ଗାଁ ଛାଡ଼ିଛନ୍, ନିଜର୍ ଭିଟା ମାଏଟ୍ ଛାଡ଼ିଛନ୍, ନିଜର୍ ସାତ୍ ପୁରୁଷାର୍ ମାଏଟ୍‌କେ ଛାଡ଼ିଛନ୍, ମାଏଟ୍ ଛାଡ଼ି ବଁଡ଼ି ଯାଇଛନ୍, ଲୋୟର ସୁକତେଲ ଧାରେ ଉହଲି ଯାଇଛନ୍। ଆପଣମାନେ ଦେଖିପାରୁଥିବେ, କମ୍ ସମିଆଥି ଇ ଅଘଟନ୍ ଘଟିଗଲା। ଲୋକ୍ ହାହାକାର ହେଇଗଲେ, ଗାଁ ଛାଡ଼ିଦେଲେ, ନିଜର୍ ଭିଟା ମାଏଟ୍ ଛାଡ଼ିଦେଲେ। ସଂଘର୍ଷ କରିଥିଲେ ହୋ, ସରକାର ସାଙ୍ଗେ ଲଢ଼ିଥିଲେ, ଅଣ୍ଟା ଭିଡ଼ିଥିଲେ, ନାରା ଦେଇଥିଲେ, ମା ମାଏଟ୍ ନାଇଁ ଛାଡ଼ୁ ଜୀବନ ଯିବା ପଛେ ବୋଲିକରି ଶପଥ ନେଇଥିଲେ। ହେଲେ ଆଏଜ୍ ସବୁ କଥା ଫସର ଫାଟିଗଲା, ପ୍ରଶାସନ ଜିତିଗଲା, ଲୋକ୍ ବଁଡ଼ି ଗଲେ। କିଛିଟା ଲୁକର୍ ଲାଗି ବୋଲିକରି ଆଏଜ୍ ଇ ଲୋୟର ସୁକତେଲ ପ୍ରକଳ୍ପ ଖାଡ଼ା ହେଇଯାଇଛେ, ଆମର୍ ଆଁଖ୍ ସାମନାନେ ଦିଶୁଛେ। 25 ବରଷ ଭିତରେ ଯେନ୍ ଭେଲାଟେ ବାନ୍ଧିଥିଲେ ଲୋକ୍, ଇ ଅଞ୍ଚଳର ସଂଗ୍ରାମ ପରିଷଦ ଥି ଯେନ୍ ଆସ୍ଥା ରଖିଥିଲେ, କେତେଟା ଲୁକର୍ ଲାଗି ଆଏଜ୍ ପିଚକି ଗଲେ। ସେ ଭେଲା ଭୁସୁଲି ଗଲା ବୋଲି ଆଏଜ୍ ଲୋୟର ସୁକତେଲ ଖାଡ଼ା ହେଇଗଲା। ଖାଡ଼ା ହେଇଗଲା ସେ ଲୋୟର ସୁକତେଲ। ଲୋକ୍ ତ କହେସନ୍, କେତେ ଟଙ୍କା ପାଇଛନ୍ ହୋ, ଟଙ୍କା ଥି ଗାଁର୍ ମୂଲ୍ୟ ଦେଇ ନି ହୁଏ। ଆପଣମାନେ ଯଦି ବିଚାର କରବେ, ଯେନ୍ ମାଟି ପାନି ପବନେ ଯେନ୍ ଶହ ଶହ ବରଷ ଧରି ବଞ୍ଚିଥିବାର ଲୋକମାନେ କାଣା ସତେ ଗାଁକେ ମୁର୍ଛି ପାରବେ? ଆପଣମାନଙ୍କର ସାମନାନେ ଦେଖୁଥିବେ ଜଗନ୍ନାଥ ମନ୍ଦିର ଆର୍ କିଛି ଘଡ଼ି ସନ୍ଧିର ସମିଆଥି ବୁଡ଼ିଯିବା। ଇଟା 28-27 ତାରିଖର ଭିଡିଓ ଆମେ ଅପଲୋଡ କରି ନାଇଁ ପାରୁଥାଇ। ଆଏଜ୍ ସେ ଭିଡ଼ିଓ ଅପଲୋଡ଼ କରିଦଉଛୁଁ। ଆପଣମାନେ ସବୁବେଲେ କହେସନ୍, ଅପଡେଟ୍ ଦଉନ୍ ଆଜ୍ଞା। ଆମେ ସେ ଲୋୟର ସୁକତେଲର କଥା, ସେ ବିସ୍ଥାପିତ ମେନକର କଥା, ସେ ମାଟି ପାନିର କଥା, କଳା ସଂସ୍କୃତିର କଥା ସବୁବେଲେ ଆମର୍ ଚ୍ୟାନେଲ୍ ଥି ପକାସୁଁ। ଆପଣମାନଙ୍କର ଭଲ୍ ପାଏବାର୍ ଅଛେ, ଥାଉ, ଆମକୁ ଏନ୍ତା ଭଲ୍ ପାଉଥାଉନ୍। ଇଟା ତ ଜୀବନ୍ ନାଏ। ଜୀବନ୍ ମାନେ ଅନେକ୍ ସପନ୍ ଦେଖସନ୍, ସପନ୍ ଦେଖିଥିସନ୍, ସପନ୍ ସବୁ ଭୁସ୍ଲି ଯାଏସି। ଆଁଖ୍ ସାମନାନେ ଦେଖିଥିବାର୍ ସପନ୍ ଆଏଜ୍ ଭୁସ୍ଲି ଭୁସ୍ଲି ଯଉଛେ। ସେ ସପନ୍ କାହିଁ କେତେ ଆକାଶ୍ ପାତାଲ୍‌କେ ପଲେଇ ଯଉଛେ। ଇନର୍ ଲୋକ୍ ବି ହେନ୍ତା ସପନ୍ ଦେଖିଥିବେ। ସପନ୍ ମାନେ ସବୁ ସପନେ ରହିଗଲା, ଗାଁ ଛାଡ଼ିଦେଲେ, ବିସ୍ଥାପିତ ହେଇଗଲେ ଆର୍ ଆର୍ କଲୋନୀକେ। ଏଛ୍ ପତେ ଲୋକ୍ ଠିକ୍ ହିସାବେ ଥଇଥାନ୍ ନି ପାଏବାର୍ ତେଲ୍, ଇଆଡ଼େ ଉଦ୍ଘାଟନ୍ ସରିଯାଇଛେ, ଲୋକାର୍ପଣ ହେଇଯାଇଛେ ଲୋୟର ସୁକତେଲ୍। ହେଲେ ସେ ଭୂମିହୀନ ମେନକୁ, କୁମିଆପାଲିର ଆଦିବାସୀ ମେନକୁ ଯଦି ଗୁଚିର୍ମା, ଏଜ୍ ବି ତଲି ପଡ଼ି ଯାଇଛନ୍, ପ୍ରଶାସନର ନଜର୍ ନାଇଁ। ହୁଙ୍ଗା ଧୁନା ହେଇକରି ଲୋକ୍ ହାହାକାର ହଉଛନ୍।